ଆପଣ ସମସ୍ତଙ୍କେ ମୋର୍ ନମସ୍କାର। ଆଜି ମୁଇଁ ନେଇକରି ଆସିଛେ ପାଲକ୍ ଶାଗର ପରଠା। ଦେଖବାର୍ ଲାଗି ଯେତେ ସୁନ୍ଦର ଲାଗୁଛେ, ଖାଇବାର୍ ଲାଗି ସେତେ ବଢ଼ିଆ ଲାଗ୍ସି। ଆଉ ଇ ଶୀତୁଆ ଶୀତୁଆ ପାଗରେ ପାଲକ୍ ଶାଗର ଯଦି ପରଠା ମିଲିଯିବା, ହେଲେ ଆହୁରି ମଜା। ତ ଇନେ ଦେଖିପାରୁଥିବେ କେତେ ଫୁଲକା ଫୁଲକା ଆମର୍ ପରଠା ହେଇଛେ। ଆଉ ଥଣ୍ଡା ଦିନରେ ତ ପାଲକ୍ ଶାଗ ପୁରା ଫ୍ରେଶ୍ ମିଲିଯିସି। ଆପଣ ନିହାତି ଭାବେ ଥରେ ଟ୍ରାଏ କରବେ ଆଉ ମତେ କମେଣ୍ଟରେ ଜରୁର ବତାବେ। ଇନେ ଦେଖିପାରୁଥିବେ କେତେ ସୁନ୍ଦର ଆମର୍ ଯେନ୍ ପାଲକ୍ ଶାଗର ପରଠା ହେଇଛେ, କେତେ ପୁରା ସଫ୍ଟ ହେଇଛେ। ଆପଣ ଇ ପରଠାକେ କେନ୍ସି ବି ସବଜି ହଉ ୟା ତ ଚଟନୀରେ ଖାଇବେ, ବହୁତ ଟେଷ୍ଟି ଲାଗ୍ବା। ତ ଆଜିର ରେସିପିକେ ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ, ଆଉ ଆଜିର ଭିଡିଓ ଯଦି ଭଲ୍ ଲାଗ୍ବା ତ ଭିଡିଓଟାକେ ଜରୁର ଲାଇକ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ଇ ପାଲକ୍ ଶାଗର ପରଠାକେ ବନାବାର୍ ଲାଗି ମୁଇଁ ଇନେ ନେଇଯାଇଛେଁ ପାଲକ୍, ଗୋଟେ ବିଡ଼ା ଥିଲା, ତାକେ ମୁଇଁ ସଫା କରିଦେଇଛେଁ, ପାଣିରେ ଧୁଇ ଦେଇଛେଁ। ଧୁଇଲା ପରେ ଗୋଟେ ଜାଲିରେ ମୁଇଁ ରଖିଦେଇଛେଁ। ଆପଣ ଭଲ୍ ଭାବେ ପାଣିଟାକେ ଛାଣି ନେବେ। ଏବେ ଇନେ ମୁଇଁ ଗୋଟେ ଗ୍ରାଇଣ୍ଡର ଜାରଟେ ନେବି ଆଉ ଜାରରେ ମୁଇଁ ପାଲକ୍ ଶାଗକେ ଦେଇଦେବି। ଇନେ ମୁଇଁ ଛୋଟ୍ ଜାରଟା ନେଇଛେଁ, ଆପଣ ଯଦି ଚାହିଁବେ ବେଲେ ବଡ଼୍ ଜାରରେ ବି ଆପଣ ଏକା ସାଙ୍ଗେ ପିସି ପାରବେ। ଇନେ ମୁଇଁ ଡବଲ ପିସବି। ତ ଇନେ ମୁଇଁ ଶାଗଟାକେ ଦେଇ ସାରଲା ପରେ ଇନେ ନଉଛେଁ ଲେସୁନ୍ ଆଉ ଅଦା, ଅଦା ଅଛି 1 ଇଞ୍ଚର, ତାର୍ ସାଙ୍ଗେ ସାତରୁ ଆଠଟା କଲି ଲେସୁନ୍ ଆଉ ତିନିଟା କଞ୍ଚା ଲଙ୍କା ଦେଇଦେବି ଆଉ ତାକେ ବିନା ପାଣି ଦେଇକରି ଆମେ ପିସିଦେମା। ଇନେ ମୁଇଁ ସବୁ ଶାଗଟାକେ ପିସି କରି ଆନି ଆଇଛେଁ। ଏବେ ଆମେ ଇଟାକେ ରଖିଦେମା ସାଇଡରେ। ଏବେ ଆମେ ଅଟାଟାକେ ଚଟକି ନେମା। ତ ଇନେ ଅଟା ଚଟକିବା ଲାଗି ଗୋଟେ ବଡ଼ ଜାଗାଟେ ନେଇଯିବେ, ସେଥିରେ ଗୋଟେ ଗିନା ଆପଣ ଅଟା ନେବେ। ଇନେ ଗହମ ଅଟା ନଉଛେଁ ଗୋଟେ ଗିନା, ତାର୍ ସାଙ୍ଗେ ମୁଇଁ ଗୋଟେ ଗିନା ମୁଇଁ ମଇଦା ନଉଛେଁ। ମୁଇଁ ଇନେ ଦୁହିଟାକେ ସେମ୍ କ୍ୱାଣ୍ଟିଟିର ନଉଛେଁ, ଆପଣ ବି ସେମ୍ କ୍ୱାଣ୍ଟିଟିରେ ନେବେ, ଆପଣଙ୍କର ପରଠା ବି ବହୁତ ବଢ଼ିଆ ହେବା। ଯଦି ଆପଣ ଚାହିଁବେ ବେଲେ ଖାଲି ଅଟାରେ ବି ବନେଇ ପାରବେ, ଖାଲି ମଇଦାରେ ବି ବନେଇ ପାରବେ। ସେଥିରେ ସ୍ୱାଦ ଅନୁସାରେ ନୁନ୍ ଦେବି ଆଉ 2 ଚାମଚ ମୁଇଁ ରିଫାଇନ ତେଲ ଦଉଛେଁ, ଆପଣ ଘି ବି ଦେଇପାରବେ। ତ ଇନେ ମୁଇଁ 2 ଚାମଚ ତେଲ ଦେଇଛେଁ, ଯଦି ଘିଟା ଦେବେ ତ 1 ଚାମଚ ଆପଣ ଦେବେ। ଏବେ ସବୁଟାକେ ଦେଇ ସାରଲା ପରେ ଭଲ୍ ଭାବେ ଟିକେ ଗୋଲେଇ ନେମା। ଇନେ ଆପଣ ଧ୍ୟାନ ରଖବେ, ଆମେ ଯେନ୍ ତେଲ ଦେଇଛୁଁ ସେଟା ଅଟା ସାଙ୍ଗେ ଭଲ୍ ଭାବେ ଗୋଲେଇ ହେବାର କଥା। ସବୁ ଜାଗାରେ ଆମର୍ ଯେନ୍ ତେଲ ଅଛେ ଭଲ୍ ଭାବେ ମିଶି ଯିବାର କଥା। ତ ଦୁହି ହାତରେ ଆପଣ ଭଲ୍ ଭାବେ ମିକ୍ସ କରବେ। ଯଦି ଗୋଟେ ହାତରେ ଆପଣ ନି ପାରୁଛନ୍ ତ ଦୁହି ହାତରେ ଭଲ୍ ଭାବେ ମିକ୍ସ କରବେ। ଏବେ ଆମେ ଗୋଲେଇ ସାରଲା ପରେ ଯେନ୍ ଆମେ ପିସି କରି ରଖିଥିଲା ପାଲକ୍ ସେଟା ଦେଇଦେମା। ଆଉ ଇନେ ମୁଇଁ ନଉଛେ କଲା ଜିରା, କଲା ଜିରା ଟିକେ ଦେବେ, ଟେଷ୍ଟ ବହୁତ ବଢ଼ିଆ ଆସବା। ଏବେ ଇନେ ସବୁଟାକେ ଭଲ୍ ଭାବେ ଗୋଲେଇ ନେମା। ତ ଫାଷ୍ଟ ଆପଣ ଗୋଲେଇ ନେବେ, ତାରପରେ ଆପଣ ପାଣି ଦେଇକରି ଅଟାକେ ଚଟକିବେ। ତ ଇନେ ମୁଇଁ ଫାଷ୍ଟ ମୁଇଁ ଗୋଲେଇ ନଉଛେ, ତାନୁ ଦରକାର ଅନୁସାରେ ମୁଇଁ ପାଣିକେ ଦେବି ଆଉ ଭଲ୍ ଭାବେ ଗୋଟେ ଡୋଟେ ତିଆରି କର୍ମା। ଆମେ ଯେନ୍ତା ରୁଟି, ନର୍ମାଲ ରୁଟି ବନାସୁଁ, ଯେନ୍ତା ଆମେ ଚଟକିସୁଁ, ସେଇ ଭଳିଆ ଆପଣ ପାଣି ଦେଇକରି ଚଟକି ନେବେ। ତ ଇନେ ଦେଖିପାରୁଥିବେ ମୁଇଁ ଭଲ୍ ଭାବେ ମିଶେଇ ଦେଇଥିଲି। ତ ଯେନ୍ ଜାରେ ମୁଇଁ ପିସିଥିଲି ପାଲକ୍ଟା, ସେଇ ଜାରେ ହିଁ ମୁଇଁ ପାଣି ଟିକେ ଦେଇ ଦେଇଥିଲି ଆଉ ଭଲ୍ ଭାବେ ଗୋଲେଇ କରି ଆମେ ଡୋରେ ଆମେ ମିଶାତେଲ୍ ଯିମା ଆଉ ଭଲ୍ ଭାବେ ଚଟକି ଦେମା। ତ ଇନେ ଦେଖିପାରୁଥିବେ ମୁଇଁ ବଢ଼ିଆ ଭାବେ ଚଟକି ଦଉଛେଁ। ସାଙ୍ଗମାନେ, ଆଜିର ମୋର୍ ରେସିପି ଯଦି ଆପଣମାନକେ ଭଲ୍ ଲାଗୁଥିବା ତ ରେସିପିକେ ଜରୁର ଲାଇକ୍ କରିଦେବେ ଆଉ ଆପଣ ମୋର୍ ଭିଡିଓଟାକେ କେନ୍ ଜାଗାରୁ ଦେଖୁଛନ୍ ଯେ ମତେ କମେଣ୍ଟରେ ଜରୁର ଜଣାବେ, ତାକି ମୁଇଁ ବି ଜାନି ପାରବି କି ମୋର୍ ଭିଡିଓଟା କେନ୍ ଯାଏ ଯାଉଛେ ଯେ। ଆଉ ଇନେ ଅଟାକେ ମୁଇଁ ଚଟକି ଦେଇଛେଁ। ଚଟକି ସାରଲା ପରେ ଆମେ ତାକେ କଭର କରିଦେମା 20ରୁ 25 ମିନିଟ୍ ଯାଏ। ଦେଖବେ ଆପଣଙ୍କର ପରଠା ବହୁତ ବଢ଼ିଆ ଭାବେ ଫୁଲବା ଆଉ ବହୁତ ସଫ୍ଟ ହେବା ଆଉ ବହୁତ ଟାଇମ ଯାଏ ସେଟା ନରମ ହେଇକରି ରହେବା। ଇନେ ମୁଇଁ ଲଗଭଗ 25 ମିନିଟ୍ରୁ 30 ମିନିଟ୍ ରଖି ଦେଇଥିଲି, ସେଟା ବହୁତ ବଢ଼ିଆ ଭାବେ ସଫ୍ଟ ହେଇଯାଇଥିଲା। କିନ୍ତୁ ସେଟାକେ ମୁଇଁ ଆଉ ଥରେ ଭଲ ଭାବେ ଚଟକି ଦେବି। ତ ଇନେ ଦେଖିପାରୁଥିବେ ବଢ଼ିଆ ଭାବେ ମୁଇଁ ଚଟକି ଦେଇଛେଁ। ଯଦି ଆପଣ ନର୍ମାଲ ବି ରୁଟି ବନଉଛନ୍ ଆଉ ତାର୍ ଲାଗି ଅଟା ଯଦି ଚଟକି କରି ରଖୁଛନ୍, ତ ତାକେ 20ରୁ 25 ମିନିଟ୍ ରଖିଦେବେ ନା, ସେଟା ବହୁତ ବଢ଼ିଆ ଭାବେ ଫୁଲସି ଆଉ ବହୁତ ଟାଇମ ଯାଏ ନରମ ହେଇକରି ବି ଥିସି। ଆଉ ଇନେ ଦେଖିପାରୁଥିବେ ମୁଇଁ ଗୁଲା ବାହାର କରି ଦେଇଛେଁ। ଆଉ ଛୋଟ ଛୋଟ ଗୁଲା ବାହାର କରବେ, ବେଶୀ ବି ବଡ଼ ନି କରବେ। ଇନେ ମୁଇଁ ଗୋଟେ ଗୁଲାକେ ନଉଛେଁ ଆଉ ହାତରେ ଚଟକି କରି ଆମେ ତାକେ ଗୋଲ ସେପ୍ ଦେଇଦେମା, ଯେନ୍ତା ଆମେ ନର୍ମାଲ ରୁଟି ବନାସୁଁ ସେଇ ଭଳିଆ। ତ ଇନେ ଦେଖିପାରୁଥିବେ ଗୋଲ କରିଦେଇଛେଁ। ଏବେ ଆମେ ତାକେ ବେଲି ଦେମା, ଯେନ୍ତା ଆମେ ନର୍ମାଲ ରୁଟି ବନାସୁଁ ସେଇ ଭଳିଆ ଆପଣ ବେଲି ଦେବେ। ତ ଇନେ ମୁଇଁ ଟିକେ ଶୁଖା ଅଟା ଦେଇ ଦଉଛେଁ ଆଉ ହାଲକା ହାତରେ ବେଲବେ, ତାକି କ୍ରେକ୍ ନି ହେବା। ଆଉ ସାଇଡଟା ଦେଖିପାରୁଥିବେ ବିଲକୁଲ ବି କ୍ରେକ୍ ନି ହେଇ। ଯେତେ ବଢ଼ିଆ କରି ଆପଣ ଚଟକିବେ ଅଟାଟାକେ, ଆମର୍ ରୁଟି ବି ବହୁତ ବଢ଼ିଆ ସେପ୍ ଆନବା। ତ ଇନେ ଦେଖିପାରୁଥିବେ ମୁଇଁ ବେଲି କରି ରେଡି କରିଦେଇଛେଁ। ଆଉ କେତେ ପତଲା କି ମୋଟାଟା ମୁଇଁ ଆପଣକେ ଦେଖେଇ ଦଉଛେଁ। ଇନେ ଦେଖିପାରୁଥିବେ ମୁଇଁ ବେଶୀ ପତଲା ନି କରି ନା ବେଶୀ ମୋଟା ବି ନି କରି, ନର୍ମାଲ ଆମେ ଯେନ୍ତା ରୁଟି ବନାସୁଁ ତାନୁ ଟିକେ କିନ୍ତୁ ମୋଟା ରଖିଛେଁ। ଏବେ ଇନେ ତାର ଉପରେ ମୁଇଁ ଦେଇଦେବି ଧନିଆ ପତର କିଛି, ଆଉ ତାର ଉପରେ ମୁଇଁ କଲା ଜିରା ଦେଇ ଦଉଛେଁ। ଦେଖବାର୍ ଲାଗି ବହୁତ ସୁନ୍ଦର ଲାଗବା ଆଉ ଖାଇବାରେ ବି ବହୁତ ଟେଷ୍ଟି ଲାଗ୍ସି। ଏବେ ଦୁହିଟାକେ ଦେଇ ସାରିଲା ପରେ ମୁଇଁ ହାଲକା ହାତରେ ଟିକେ ବେଲି ଦଉଛେଁ, ତାକି ଯେନ୍ ଧନିଆ ପତର ଅଛେ, କଲା ଜିରା ଅଛେ, ଆମର୍ ରୁଟି ସାଙ୍ଗେ ଭଲ ଭାବେ ଲାଗିଯିବା। ତ ଏନେ ଦେଖିପାରୁଥିବେ, ଗୁଟେ ବନେଇକରି ରେଡି କରିଦେଇଛେଁ। ଇ ପ୍ରୋସେସରେ ମୁଇଁ ସବୁଟାକେ ବନେଇକରି ରେଡି କରିଦେବି। ତ ଏନେ ମୁଇଁ ସବୁଟାକେ ବି ବନେଇକରି ରେଡି କରିଦେଇଛେଁ। ତ ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ଗ୍ୟାସରେ ମୁଇଁ ଗୁଟେ ତାୱାଟେ ଗରମ ହେବା ଲାଗି ରଖିଦେଇଥିଲି। ତାୱା ଏନେ ଭଲ ଭାବେ ଗରମ ହେଇଯାଇଛେ। ଗରମ ହେଲା ପରେ ମୁଇଁ ଟିକେ ତେଲ ଟିକେ ବ୍ରଶରେ ଭଲ ଭାବେ ଟିକେ ଘଷି ଦଉଛେଁ। ଯଦି ଆପଣ ନନଷ୍ଟିକ୍ ବାଲା ତାୱା ନେଇଥିବେ, ତ ସେଥିରେ ତେଲ ନି ଲାଗେ, ଫାଷ୍ଟରୁ ଆପଣ ରୁଟିଟାକେ ଦେଇପାରବେ। ଇନେ ମୁଇଁ ତେଲ ଟିକେ ଦେଇକରି ରୁଟିଟାକେ ଦେଇ ଦେଇଛେଁ। ଆଉ ତଲଟା ଟିକେ ସିଝିଗଲା ପରେ ତାକେ ଆପଣ ପଲଟେଇ ଦେବେ। ଆଉ ଇନେ ଗୋଟେ କଥା ଆପଣ ଧ୍ୟାନ ରଖବେ, ଯେତେବେଲେ ଆପଣ ରୁଟିଟା ବନାବେ, ଗ୍ୟାସର ଫ୍ଲେମଟାକେ ଆପଣ ହାଇରେ ରଖିଥିବେ। ହାଇ ଫ୍ଲେମରେ କରବେ, ଆପଣଙ୍କର ରୁଟି ବହୁତ ବଢିଆ ଭାବେ ଫୁଲବା। ଏବେ ଟିକେ ସିଝିଗଲା ପରେ, ଦୁହି ପଟଟା ଯେତେବେଲେ ସିଝିଯିବା, ଆପଣ ତେଲ ୟା ଆପଣ ଘି ବି ଦେଇପାରବେ। ମୁଇଁ ଏନେ ରିଫାଇନ ତେଲର ୟୁଜ କରୁଛେଁ। ଦୁହି ପଟେ ମୁଇଁ ଦେଇ ଦେଇଛେଁ ତେଲ। ଆଉ ଏନେ ଦେଖିପାରୁଥିବେ, କେତେ ସୁନ୍ଦର ବେଲୁନ ଭଳିଆ ଆମର ରୁଟିଟା ଫୁଲୁଛେ। ତ ଏନେ ଦେଖିପାରୁଥିବେ, କେତେ ସୁନ୍ଦର ବି ଦେଖାଯାଉଛେ। ଇନେ ଗୋଟେ ପରଠା ରେଡି ହେଇଯାଇଛେ, ତ ମୁଇଁ ତାକେ ପ୍ଲେଟରେ ବାହାର କରିଦେବି। ଆଉ ଏନେ ଦେଖିପାରୁଥିବେ, ସେକେଣ୍ଡ ପରଠା ବି ମୁଇଁ ବନେଇ ଦେଇଥିଲି। ଇ ପ୍ରକାର ସବୁ ପରଠାକେ ମୁଇଁ ବନେଇ କରି ରେଡି କରିଦେବି। ତ ଇନେ ଦେଖିପାରୁଥିବେ, ସବୁ ପରଠାକେ ମୁଇଁ ବନେଇ କରି ରେଡି କରିଦେଇଛେଁ। ଆଉ ତାର ସାଙ୍ଗେ ପନିର ମସଲା ଆଉ ପିଆଜ ଆଉ ଲେମ୍ବୁ ସାଙ୍ଗେ ମୁଇଁ ସର୍ଭ କରିଦେଇଛେଁ। ଆଉ କେତେ ସୁନ୍ଦର ଦେଖାଯାଉଛେ, ଆପଣ ଦେଖିପାରୁଥିବେ ଆମର ପାଲକ ପରଠା। ଖାଇବା ଲାଗି ବହୁତ ହେଲ୍ଦି ଏ, ଟେଷ୍ଟି ଏ, ଆଉ ଥଣ୍ଡା ମାସେ ତ ବହୁତ ବଢିଆ ବି ଲାଗବା। ଥଣ୍ଡା ମାସେ ପାଲକ ଶାଗ ବହୁତ ଇଜିଲି ମିଲିଯିସି। ଆପଣ ଥରେ ନିହାତି ଭାବେ ଟ୍ରାଏ କରବେ। ଆଉ କେତେ ଫୁଲକା ଫୁଲକା ହେଇଛେ, ଆପଣ ଦେଖିପାରୁଥିବେ। ମୁଇଁ ଆପଣକେ ଦେଖେଇ ଦେଇଛେଁ ଗୋଟେ ଖଣ୍ଡ କରି କରି। ଆଉ ଏଇଟା ଖାଇବା ଲାଗି ବି ବହୁତ ହେଲ୍ଦି ଏ। ଆଉ ଆଜିର ମୋର ରେସିପି ସରି ଯାଇଛେ। ଆଶା କରୁଛେଁ ଭଲ ଲାଗିଥିବା। ରେସିପି ଯଦି ଭଲ ଲାଗିଥିବା ତ ପ୍ଲିଜ ଲାଇକ୍ କରିଦେବେ, ଭିଡିଓଟାକେ ସେୟାର କରିଦେବେ ସାଙ୍ଗସାଥି ମାନକେ। ଆଉ ମୋର ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରି କରି ଯିବେ। ତ ଆଜି ରହିଲି, ଫେର ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.